ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। Welcome to my channel. ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ ସମଲେଇ ମା କୃପାନୁ। ଆପଣମାନେ ବି ଭଲ୍ ଥିବେ ବୋଲି ମୋର୍ ଆଶା। ସନ୍ଧ୍ୟା 5 ବାଜଲାନ, କାଲିନୁ ସମଲେଇ ମନ୍ଦିର ଖୁଲଲାନ। ଚାଲୁନ୍ ସମଲେଇ ମା ଦର୍ଶନ କର୍ମା। ବହୁତ ଦିନ ପରେ ଆମର୍ ସମଲେଇ ମନ୍ଦିର ଖୁଲଲା। ଦେଖୁନ୍ କେତେ ବଢ଼ିଆ ସଜେଇ ହେଇଛେ। ବହୁତଟେ କୋଭିଡର ନିୟମ ମାନେ ଅଛେ, ସେଟା ମାନେ ମାନିକରି ଆମକୁ ଚଲବାର୍ ଅଛେ। ବହୁତ ବଢ଼ିଆ ଲାଗୁଛେ, ବହୁତ ଦିନ ପରେ ମନ୍ଦିର ଯିମା। ଚାଲୁନ୍ ମନ୍ଦିର ଯିମା, ମାଙ୍କର ଆଶୀର୍ବାଦ ନେମା ନୂଆ ବର୍ଷରେ। ପୋଲିସ ମାନେ ବି ଅଛନ୍, ବହୁତ ସହଯୋଗ କରୁଛନ୍। ଏଣ୍ଟର କରବାର୍ ଆଗରୁ ଆଧାର କାର୍ଡ ବହୁତ ଜରୁରୀ। ତାପରେ ସାନିଟାଇଜର ବି ବ୍ୟବସ୍ଥା ଅଛେ। ଚାଲୁନ୍ ଆମେ ଏଣ୍ଟର କର୍ମା। ଦେଖୁନ୍ କେତେ ବଢ଼ିଆ ସଜା ହେଇଛେ ଫୁଲ ମାଳରେ। ଆପଣମାନେ ବି ମନ୍ଦିର ଯାଉନ୍, ମହାପ୍ରଭୁ ଦର୍ଶନ କରୁନ୍। ବେଶୀ ଭିଡ଼ ବି ନାଇନ। ନିଜେ ଗ୍ୟାପ୍ ମେଣ୍ଟେନ୍ କରିକି ରହେବା କଥା। କିଛି ଜିନିଷ୍ ଛୁଇଁବା ଲାଗି ବି ମନା ଏ, ଭୋଗ ବି ନେବା ଲାଗି ମନା ଏ। ବହୁତ ଭଲ୍ ଲାଗଲା, ହେତେ ଦିନ ପରେ ଗଲୁ ଯେ। ଚାଲ ଯିମା ଆଜେ ପାଟଣେଶ୍ୱରୀ ମନ୍ଦିର। ଇନେ ବି ବହୁତଟି ନିୟମ ମାନେ ଅଛେ, ସେଟା ମାନିକରି ଚଲବାର୍ ଅଛେ। ମାସ୍କ ବହୁତ ଜରୁରୀ ଅଛେ, ସାନିଟାଇଜର ବି ସେନେ ବ୍ୟବସ୍ଥା କରାହେଇଛେ। ଗଭର୍ନମେଣ୍ଟ ରୁଲ୍ ମାନିକରି ଆପଣମାନେ ବି ଯାଉନ୍ ମନ୍ଦିର, ମହାପ୍ରଭୁ ଦର୍ଶନ କରୁନ୍। ଆଜିର ବ୍ଲଗ୍ ଏତ୍କିରେ ରଖମା। ବ୍ଲଗ୍ କେନ୍ତେ ଲାଗଲା, ପ୍ଲିଜ୍ କମେଣ୍ଟ କରବେ, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରବେ। ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ସେମାନକେ ବହୁତ ବହୁତ ଧନ୍ୟବାଦ, ଯେନ୍ମାନେ ନାଇଁ କରି ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। Thank you for watching. Next ବ୍ଲଗ୍ରେ ଦେଖା ହେମା। Bye bye.